ବୋଧେ। ପଡ଼ବୁ, ପଡ଼ିଯିବୁ ଗୋ। ଧନ ଏଇନେ ଠାଇ ଠାଇ ହେଇଯିବା, ଏଇନେ ଠାଇ ହେଇଯିବା। ଏ, ଧର, ଧର, ଧର। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନକେ ଆଉଥରେ ସ୍ୱାଗତ ମୋର୍ ଶ୍ୱେତା ବ୍ଲଗ୍ ଆଣ୍ଡ ରିଭେଜ ଚ୍ୟାନେଲ୍କେ। ତ ଦେଖୁଥିଲେ ଆମେ ମା ଝି କେନ୍ତା ମଜାକ ମସ୍ତି କରୁଛୁଁ। ରୁମ୍ ଭିତରେ ଥିଲେ ଏନ୍ତା ହେସୁଁ ଆମେ ଦୁହି ପଟ। କାଁ ହେଲା ଯେ କି ସେ ଥାବେ ନି ରହେ, ତ ହେଥିର୍ ଲାଗି ମୁଇଁ ତାର୍ ବି ଟିକେ ଟାଇମ୍ ପାସ୍ କରି ଦଉଥିସି, ଏନ୍ତା ହେଇକରି ଆମର୍ ଟାଇମ୍ ପାସ୍ଟା ହେଇଯାଏସି। ଆରୁ ମୁଇଁ ଇ ଫଟୋଟା ଦେଇଛେଁ, ଇଟା ମା ସୁନାଦେଇଙ୍କରଟା। ଆଉ ଯେ ସୁନାଦେଇ ମା ପ୍ରସିଦ୍ଧ ଅଛନ୍ ଆମର୍ ସୁନାବେଡ଼ାରେ। ସୁନାବେଡ଼ାର ଡିଟେଲ୍ସ, ନେଚର୍ସ ବି କେତେ ସୁନ୍ଦର ଦିଶୁଛେ, ଦେଇଛେଁ। ଇଟା ଦେବାର ମିନ୍ସ ହଉଛେ, ମୁଇଁ ଆପଣକେ ଗଲା ଭିଡ଼ିଓରେ କହିଥିଲି ଯେ ମୁଇଁ କିଛି ବଦିଥିଲି ମା'ଙ୍କର୍ ନେ ବୋଲିକରି, ତ ମୁଇଁ ଯାଇ ନି ପାରଲି। ଆଉ ଭାଗ୍ୟରେ ଥିଲେ ହିଁ କେନ୍ ମନ୍ଦିର୍ ଠାନ୍କେ ହିଁ ଯାଇ ହେସି। ତ ମୋର୍ ହେନ୍ତା କିଛି ଅସୁବିଧା ହେଲା, ତ ମୁଇଁ ଯାଇ ନି ପାରଲି। ତ ମୋର୍ ହଜବେଣ୍ଡ ଗଲେ, ତ ଏକାଟା ହିଁ ଯେନ୍ଟା ୱାଇଫ୍ ଗଲେ ବି ଚଲସି, ନହେଲେ ହଜବେଣ୍ଡ ଗଲେ ବି ଚଲସି, ହେନ୍ତା କିଛି ନାଇଁ। ସେ ଜଣେ କହିଛେ ମିନ୍ସ ଯିବା ବୋଲିକରି, ଆଉ ଭଗବାନ ବି ଜାନୁଛନ୍। ତ ସେଇ ମନ୍ଦିରଟା ଏଥିର୍ ଲାଗି, ଏ ମା'ଙ୍କର୍ ଲାଗି ପ୍ରସିଦ୍ଧ। ଆଉ ତାଙ୍କର୍ ଯେନ୍ ମନ୍ଦିରଟା ଅଛେ, ପୁରା ଝୁପଡ଼ି କୁଡ଼ିଆ ଭଲିଆ ଅଛେ। ଆଉ ସେ ମନ୍ଦିର୍ ବନାବାର୍ କାଜେ ବି ବହୁତ ଲୋକ୍ କହୁଛନ୍, ବଟ୍ ମା'ଙ୍କ ଯାହାକେ ଯେନ୍ ଦେବତା ଆଏସି, ମା କହେସନ୍, ନାଇଁ, ମୁଇଁ ଇନେ ହିଁ ରହେବି, ଆଉ ମତେ ଇନେ ହିଁ ଭକ୍ତ ପୂଜା କରବେ ବୋଲିକରି। ତ ଆମର୍ ଯେନ୍ ଗଲା ପୁନି ଦିନେ ଇ ଯାତ୍ରାଟା ହେଇଥିଲା। ତ ହେତ୍କି ଦିନର୍ ଭିଡ଼ିଓ, ମାନେ ପୁନି ଦିନେ ଏକା ହେଇଥିଲା। ହେ ଭିଡ଼ିଓଟା ମୁଇଁ ଆପଣଙ୍କୁ କିଛି ମୋର୍ ରେସିପି ଭିଡ଼ିଓରେ ହିଁ ଦେଖାମି ବୋଲିକରି ହିଁ ରଖିଥିଲି। ତ ଦେଖୁନ୍, ଆମର୍ ନେଚର୍ସର ବି କେତେଟା ଦୃଶ୍ୟରେ ଇଏ ଭଏସ୍ ଓଭର୍ ଦେଇ ଦେଇଛନ୍। ମୁଇଁ ତାଙ୍କୁ କହିଥିଲି, ବାକି ଓଡ଼ିଆ ଭାଷାରେ ଦେଇଛନ୍। ଦେଖୁନ୍। ଦେଖନ୍ତୁ ଆଜ୍ଞାମାନେ, ଆପଣ ବେନିଆଧାମ ଜଳପ୍ରପାତର କେତେ ସୁନ୍ଦର ଦୃଶ୍ୟ। ତଳକୁ ତଳ ଦେଖନ୍ତୁ, କେତେ ଗଭୀରତମ ଜଳର ବିଭିନ୍ନ ପ୍ରକାରର ଜୀବଜନ୍ତୁ ଏହି ଜଳରେ ବସବାସ କରି ନିଜ ଜୀବନ ବିତାଉଛନ୍ତି। ପ୍ରକୃତିର ଅତି ସୁନ୍ଦର ସୃଷ୍ଟି। ଆଜିର ଏହି ପର୍ଯ୍ୟଟନ ଭିତରେ ମଣିଷମାନେ ମଧ୍ୟ ନିଜ ନିଜର ଖୁସି ଆନନ୍ଦକୁ ବ୍ୟୟ କରି ଆସିକି ଏହି ଝରଣା ଜଳରେ ଗାଧୋଇ ନିଜକୁ ତୃପ୍ତ ଅନୁଭବ କରୁଛନ୍ତି। ବହୁତ ସୁନ୍ଦର ଏହି ଦୃଶ୍ୟ, ବହୁତ ସୁନ୍ଦର ଏହି ଦୃଶ୍ୟମାନ ସୁନାବେଡ଼ା ମା ସୁନାଦେଇ ପୀଠର ଏହି ବହୁତ ଲୋଭନୀୟ ଦୃଶ୍ୟ। ଇଟା ହଉଛେ ବେନିଆଦେଇ ଜଳପ୍ରପାତ, ଆମର୍ ସୁନାବେଡ଼ାର। ଦେଖୁନ୍, ପାଣି ପୁରା କେଡ଼େ ଜୋରସେ ନି ପଡୁଥିବା, ପୁରା କେଡ଼େ ଜୋରସେ ସାଉଣ୍ଡ ହଉଛେ ପୁରା। ଆରୁ ମୁଇଁ ତ କେବେ ନାଇଁ ଯାଇ, ତାଙ୍କୁ ଗଲେ ଯେ ହେଟା ଭିଡ଼ିଓ କେତେଟା କ୍ଲିକ୍ କରି କରି ଯାଇଥିବା, ପ୍ଲସ୍ ଭଏସ୍ ଓଭର୍ ଦେବ ବୋଲିଥିଲି, ହେଟା ଦେଇ ଦେଇଛନ୍। Beniadham waterfall, the real nature beauty. ଦେଖନ୍ତୁ ଆପଣମାନେ, କେତେ ସୁନ୍ଦର ଭାବରେ ପ୍ରଲୋଭିତ ଆକାରରେ। ବହୁତ ବଢ଼ିଆ ଲାଗ୍ବା, କିନ୍ତୁ ଏତ୍କି ଯେ କିନି ପାଣିର ଟିକେ ଅସୁବିଧା ରହେସି ହେଲେ, ତ ନେଇକରି କିଛି ଯାଇଥିବେ ବେଲେ ହିଁ, କାଁ ହେଲା ଯେ କି ଯାଇକି ତ ଥକି ଯାସନ୍, ତ ପାଣି ଜରୁରୀ ଥିସି, ତ ପାଣି ବି କିଛି ନେଇକରି ଯାଇଥିବେ ବେଲେ ବି ପିଇକରି ରେଷ୍ଟ କରିପାରବେ। ତ thank you for watching. ରହିଲି।